ଜୁହାର। ନୂଆପଡ଼ା ଜନାଦେଶ, ନୂଆପଡ଼ାର ରିଜଲ୍ଟକେ ନେଇକରି ଆମର ଲଗାତାର ଖବର ଚାଲୁଛେ। ଆର୍ ଏ ଭିତରେ 20ଟା ରାଉଣ୍ଡ ପାଖାପାଖି ପଲେଇ ଗଲାନ। ସବୁଥିରେ ପହେଲାନୁ ଏବ୍ ତକର ବିଜେପି ପ୍ରାର୍ଥୀ ଚୟ ଢୋଲକେ ଆଗାଡ଼େ ଅଛନ୍। ଯେତେବେଲେ ନୂଆପଡ଼ାର ବାଇ ଇଲେକ୍ସନ କଥା ଉଠଲା, ପ୍ରଚାର ଜୋରସୋର ଚାଲଲା, ଜୋରସୋର ଚାଲଲା ରାଜ ରାଜନୀତି। ନୂଆପଡ଼ା ରହିଥିଲା ଫୋକସ୍ ଥି। ହେଭିୱେଟ୍ ମାନଙ୍କର ପ୍ରଚାର ହେଲା, ବାହାର ରାଜ୍ୟର ଭିଲ୍ ବିଜେପିର ଯେନ୍ ମୁଖ୍ୟମନ୍ତ୍ରୀ ଅଛନ୍, ସେମାନେ ଆସିକରି ଜୟ ଢୋଲକିଆଙ୍କର ଲାଗି ପ୍ରଚାର କଲେ। ରାଜ୍ୟର ବଡ଼ ବଡ଼ ନେତା ପ୍ରଚାର କଲେ, ମୁଖ୍ୟମନ୍ତ୍ରୀ ନିଜେ ଦୁଇ ଦୁଇ ଥର ଯାଇକରି ସେଠାନେ ପ୍ରଚାର କରିଛନ୍ ଜୟ ଢୋଲକିଆଙ୍କୁ ଭୋଟ ଦଉନ୍ ବୋଲିକରି। ଇ ଭିତରେ ଅଭିଯୋଗ ଭିଲ୍ ବହୁତ ସାରା ଆସଲା। ଅଭିଯୋଗ ହେଲା ପ୍ରାର୍ଥୀ ଚୁରି ହେଇଛେ, ଅଭିଯୋଗ ହେଲା ବାପାଙ୍କର କଥା ନାଇଁ ରଖଲେ ଜୟ ଢୋଲକିଆ, ଇତାର ସାଙ୍ଗେ ଆହୁରି କେତେ କାଣା ଅଭିଯୋଗ। ତାର ସାଙ୍ଗେ କଂଗ୍ରେସର ଦୃଢ଼ୋକ୍ତି ରହିଥିଲା ଯେ ଆଦିବାସୀ ଭୋଟ ପୁରା ମୋର ଏ, 2024 ଥି ମୁଇଁ ଯେତ୍କି ଭଲ୍ କରିଥିଲି, ଇଥର ପକ୍କା ମୁଇଁ ଏମଏଲଏ ହଉଛେଁ ବୋଲିକରି କହେଲେ। ଇ ସବୁ ପରେ ଆଏଜ୍ ହଉଛେ ରିଜଲ୍ଟର ଦିନ। ବମ୍ପର ଯେନେ ପ୍ରଚାର ହେଲା, ସେନେ ବମ୍ପର ଭୋଟିଂ ଭିଲ୍ ହେଲା, ମହିଳା ଭୋଟିଂ ଭିଲ୍ କେତନି କେତେ ହେଲା। ଆଏଜ୍ ରିଜଲ୍ଟ ଆଉ ବମ୍ପର ଭୋଟ ଥି ବିଜେପି ଆଗେ ରହିଛେ, କିନ୍ତୁ ଗ୍ରାଉଣ୍ଡ ଜିରୋରେ କେନ୍ତା ଥିଲା ସ୍ଥିତି? ଲଗାତାର ଭାବରେ 10 ଦିନ ତକ୍ ଗ୍ରାଉଣ୍ଡ ଜିରୋରେ ରହିକରି, ନୂଆପଡ଼ାନେ ରହିକରି ଆମର ସ୍ପେଶାଲ କରେସ୍ପଣ୍ଡେଣ୍ଟ ରହିଥିଲେ ଆର୍ ସବୁ ଖବରକେ ଟିକନିକ ପହୁଞ୍ଚଉଥିଲେ ଆପଣଙ୍କର ପାଖେ। ସେ ଆଏଜ୍ ଆମର ସାଙ୍ଗେ ଆମ ଷ୍ଟୁଡିଓ ଭିତରେ ଅଛନ୍ ଆର୍ ଗ୍ରାଉଣ୍ଡ ଜିରୋ କେନ୍ତା ଥିଲା ପ୍ରଚାର ସମିଆ, କେନ୍ତା ଥିଲା ଭୋଟର ସମିଆ, ଆଏଜ୍ ରିଜଲ୍ଟର ଦିନ ପୁରା ତଥ୍ୟ ତାଙ୍କନୁ ଜାନମା। ଶତରୂପା ଆମର ସାଙ୍ଗେ ଯୋଡ଼ି ହେଇଛନ୍। ଶତରୂପା, ଆମେ ପହଲା ଦିନୁ ଦେଖିଛୁଁ ପ୍ରଚାର ଜୋରଦାର ଚାଲଲା, ହେଭି ୱେଟ୍ ମାନଙ୍କର ଭିଲ୍ ଭିଡ଼ ରହଲା। ଆଏଜକା ଭୋଟିଂ ରିଜଲ୍ଟ ଦିନ ଥି ବିଜେପି ଆଗେ ରହିଛେ। ଗ୍ରାଉଣ୍ଡ ଜିରୋନେ ଆପଣ କାଣା ଚିତ୍ର ଦେଖିଥିଲେ? ଦେଖୁନ୍, ଯେବେଠାନୁ ଉପନିର୍ବାଚନକେ ନେଇକରି ତାରିଖ ଘୋଷଣା ହେଲା, ସେବେଠାନୁ ରାଜ୍ୟ ରାଜନୀତିର କଥା ଯଦି କହେମା, ନୂଆପଡ଼ାକେ ନେଇକିନା ପୁରା ସରଗରମ ହେଇକିନା ଥିଲା। ଆଉ ଆଜି ଆପଣ ତାର ରେଜଲ୍ଟର ଦିନ ଦେଖୁଛନ୍। ଗଲା 11 ତାରିଖ ଲୋକ ଭୋଟ ଦେଲେ, ଆଉ ଆଜି ତାର ରେଜଲ୍ଟ ବାହାରୁଛେ, ଆଉ ବିଜେପି ବର୍ତ୍ତମାନ ଲିଡ୍ କରୁଛେ। ଆଉ ଯଦି କହେମା, ଇ ଗୁଟେ ଯଦି ଆମେ ଇ 20-25 ଦିନ ଯେନ୍ ନିର୍ବାଚନର ହାବା ରହେଲା, ପ୍ରଚାର ହେଲା, ସବୁ ଯଦି ଆମେ ତିନ୍ ଦଲ କହେମା, ବିଶେଷ କରି ବ୍ୟକ୍ତିଗତ ଆକ୍ଷେପ ଭିତରେ ରହିଗଲେ, ଆଉ ବିଭିନ୍ନ ପ୍ରସଙ୍ଗ ରହିଥିଲା, ମୁଦ୍ଦା ରହିଥିଲା, ସେ ମୁଦ୍ଦାରୁ କେନ ନା କେନ କିଛି ସମୟ ତକ୍ ସେମାନେ ଭଟକି କରି ରହିଲେ। କିନ୍ତୁ ଲାଷ୍ଟ ସମୟରେ ଯଦି ଦେଖମା, ଲୋକ ଯିଏ ପ୍ରକୃତରେ ଜାଣିପାରିଲେ କି ଲୋକଙ୍କର ପ୍ରସଙ୍ଗ ହଉଛେ ସବୁଠାନୁ ଗୁରୁତ୍ୱପୂର୍ଣ୍ଣ, ଲୋକ କାଣା ଚାହୁଁଛନ୍, ଯିଏ ଲୋକଙ୍କର ପାଖକେ ଅଧିକା ଗଲା, ଲୋକଙ୍କର କଥା ଶୁଣଲା, ସେ ହିଁ ଯଦି କହେମା ବର୍ତ୍ତମାନ ଅଗ୍ରସର ହେଇକିନା ଅଛନ୍ ବୋଲିକିନା ଯାହା ଲୋକଙ୍କର ମତ ରହୁଛେ। କିନ୍ତୁ ଇତାର ଭିତରେ ଯଦି କହେମା, ମହିଳା ଭୋଟର ଯେନ୍ମାନେ ରହିଥିଲେ, ସେମାନଙ୍କର ଗୁଟେ ସବୁଠାନୁ ବଡ଼ ଗୁରୁତ୍ୱପୂର୍ଣ୍ଣ ଭୂମିକା ରହୁଥିଲା। ମହିଳା ଭୋଟର ଯେନ୍ମାନେ ରହିଥିଲେ, ପାଖାପାଖି 40-42% ଯେନ୍ ମହିଳା ଭୋଟର ରହିଥିଲେ, ସେମାନଙ୍କର ଯେନ୍ ମତଦାନ ହେଲା, ଯେତେବେଳେ ଭୋଟିଂ ହେଲା, ବର୍ତ୍ତମାନ ସେମାନେ ଗୁଟେ ଯଦି କହେମା ଗେମ୍ ଚେଞ୍ଜର ସାଜି ସାରିଲେ। ଆଉ କଂଗ୍ରେସର କଥା ଯେନ୍ତା ଆପଣ କହୁଥିଲେ ଇତିଶ୍ରୀ, କି କଂଗ୍ରେସ ଗୁଟେ କହୁଥିଲା କି ଆଦିବାସୀ ଭୋଟ ଆମର ଏ। କାଁ ହେଲା, କଂଗ୍ରେସର ଯେନ୍ ପ୍ରାର୍ଥୀ ରହିଥିଲେ ଘାସିରାମ ମାଝୀ, ସେ ବି ସେ କମ୍ୟୁନିଟିର ଲୋକ। ତେଣୁକରି ଗଲା ଥର ଯେତେବେଳେ ସେ ସାଧାରଣ ନିର୍ବାଚନରେ ଉଠିଥିଲେ, ପାଖାପାଖି 50,000 ଭୋଟ ତାଙ୍କର ଥିଲା, ଆଦିବାସୀ ଭୋଟ ଥିଲା। କିନ୍ତୁ ସେବେ ଆଦିବାସୀ ଭୋଟକେ ନେଇକିନା ଏତେ ପ୍ରଚାର କଲେ ଯେ ଲୋକଙ୍କର ଭିତରେ ଗୁଟେ ଆସଲା କି ଆଦିବାସୀ ଭୋଟକେ ନେଇକିନା ଗୁଟେ ରାଜନୀତିକରଣ କରାଯାଉଛେ କେଁ। ତେଣୁକରି ଯଦି କହେମା, ଇଟା ତାଙ୍କୁ ବର୍ତ୍ତମାନ ବୁମେରାଙ୍ଗ ହେଇଗଲା। ଆଉ ତାଙ୍କର ଯେହେତୁ କି ଆଦିବାସୀ କମ୍ୟୁନିଟି ସରଳ ନିରୀହ ଲୋକ, ସେମାନେ ବିଭିନ୍ନ ମୁଦ୍ଦା ଆଉ ବିଭିନ୍ନ ପ୍ରସଙ୍ଗକେ ନେଇକିରି ଯେତେବେଳେ ସେ ପ୍ରତିଶ୍ରୁତି ଦେଇଥିଲେ କି ମୁଇଁ ବିଧାୟକ ହୁଏ କି ନାଇଁ ହୁଏ, ମୁଇଁ ତମର ସାଙ୍ଗେ ରହେମି। କିନ୍ତୁ ଯେତେବେଳେ ସାଧାରଣ ନିର୍ବାଚନର 14 ମାସ ତକ୍ ତାଙ୍କର ନିଜର କମ୍ୟୁନିଟିର ଲୋକମାନଙ୍କର ପାଖକେ ଯାଇ ନାଇଁ ପାରଲେ, ତ ସେଟା କେନ ନା କେନ ତାଙ୍କୁ ବୁମେରାଙ୍ଗ ହେଲା। ଆଉ ମହିଳା ଭୋଟରଙ୍କର କଥା ଦେଖୁନ୍, ମହିଳା ଭୋଟରମାନେ ଯେନ୍ମାନେ ରହିଥିଲେ, ସେମାନେ କହୁଥିଲେ କି ଆମେ ଯିଏ ଆମର କଥା ଶୁନବା, ଯିଏ ଆମେ ଦୌଡ଼ି ଗଲେ ଯାର ପାଖେ ଠିଆ, ଯିଏ ଆମର ପାଖେ ଠିଆ ଉଠି ପାରୁଥିବା, ଆମେ ତାକେ ଭୋଟ ଦମୁ, ଆମେ ତାର ସାଙ୍ଗେ ରହେମୁ। ମହିଳା ଭୋଟରମାନେ ପୂର୍ବରୁ ଏଇ ଜିନିଷ କହି ଆସୁଥିଲେ, ମାନେ ଛୋଟ ବି କିଛି ଯଦି ସମସ୍ୟା ହଉଛେ, ଆମେ ଦୌଡ଼ି ଗଲେ ଯାର ଘର ଆମର ପାଖେ ଥିବା, ଆମେ ତାକେ ଭୋଟ ଦେମୁ। ଇଟା ଗୁଟେ ଯଦି କହେମା ବିଜେପି ଲାଗି ଗୁଟେ ପ୍ଲସ୍ ପଏଣ୍ଟ ହେଲା। ଆଉ ମାରାଥନ ପ୍ରଚାର ଇତାର ଭିତରେ ହେଲା, ବିଭିନ୍ନ ମାରାଥନ ପ୍ରଚାର ହେଲା, କିନ୍ତୁ କେନ ନା କେନ ଯଦି ଆପଣ ଦେଖୁଛନ୍, ପ୍ରସଙ୍ଗରୁ ବିଜେଡି ହଟିକି ରହେଲା। ଆଉ ଯଦି କହେମା ଯେନ୍ ବିଭିନ୍ନ ଶବ୍ଦ ସବୁ ଯେନ୍ ବ୍ୟବହାର କରାଗଲା ରାଜନୀତିରେ, ବୈମାନଠୁ ଆରମ୍ଭ କରିକିରି ବିଭିନ୍ନ ଶବ୍ଦ ଯେନ୍ ବ୍ୟବହାର କରାଗଲା, କେନ ନା କେନ ଯଦି ଦେଖୁଛ, ଇଟା ବି ଗୁଟେ ଶିକ୍ଷିତ ବର୍ଗର ଲୋକମାନେ ସେ ଜାଗାରୁ ହଟିକିରି ମାଇନସ୍ ଭୋଟିଂ ବି ହେଇଛେ। ତ ଏବେ ଯେନ୍ତା ଆପଣ ଦେଖୁଛନ୍, ଜୟ ଢୋଲକିଆ ବର୍ତ୍ତମାନ ଲିଡ୍ କରୁଛନ୍। ଲିଡ୍ କରୁଛନ୍ ଶତରୂପା, ଜୟ ଢୋଲକିଆ ଭୟଙ୍କର ଭୋଟ ଥି ଲିଡ୍ କରୁଛନ୍, ହେଟା ହଉଛେ କଥା। କାଁ ହେଲା ଯେ କି କଥା ହଉଥିଲା, ଆଗନୁ ବି ଆମେ ଚର୍ଚ୍ଚା କରୁଥିଲା, ଗ୍ରାଉଣ୍ଡ ଜିରୋରେ ଯେନ୍ ଲୋକମାନେ ଅଛନ୍, ନୂଆପଡ଼ାବାସୀ ବି କହୁନ୍, ସେମାନେ ବି କହୁଥିଲେ କି ନାଇଁ, ଗୁଟେ କମ୍ପିଟିସନ୍ ଦେଖବାର୍ କେ ମିଲବା। ଆଉ ବଢ଼ିଆ ଭୋଟ ହେବା, ହୁଏତ ଟକ୍କର ହେଇପାରେ ବିଜେପି କଂଗ୍ରେସ ଭିତରେ ୟା ଫିର୍ ବିଜେଡି ଆଉ ବିଜେପି ଭିତରେ। କିନ୍ତୁ ଇନେ କାହାର ସାଙ୍ଗେ ବି ତ୍ରିମୁଖୀ ଲଢ଼େଇ ବିଲକୁଲ ଦେଖବାର୍ କେ ନାଇଁ ମିଲବାର୍, ଏକମୁଖିଆ ଜିତ୍ ଆଡ଼କେ ମୁହଉଛନ୍ ଜୟ ଢୋଲକିଆ। ଦେଖୁନ୍, ଯେତେବେଳେ ନିର୍ବାଚନର ଡେଟ୍ ଥିଲା, ପାଖାପାଖି 10-15 ଦିନ ଭିତରେ ଲୋକଙ୍କର ଭିତରେ ଗୋଟେ କଥା ହେଲା କି କୋମନା ବ୍ଲକରେ ହୁଏତ ବିଜେଡି ଲିଡ୍ କରିପାରେ। କିନ୍ତୁ ଯେ ନେତା ମନ୍ତ୍ରୀ ଯେନ୍ମାନେ ରହିଛନ୍, ପୁରା ଗ୍ରାସରୁଟ୍ ଲେଭେଲରେ ଯେନ୍ ରହିଥିଲେ, ଭାରତୀୟ ଜନତା ପାର୍ଟିର ଯାଇକରି ସେମାନେ କାମ କଲେ। ଯଦି କହେମା ବୁଥ୍, ସବୁ ବୁଥ୍ରୁ ୱାର୍ଡ ସମସ୍ତଙ୍କର ପାଖକେ ସେମାନେ ପହଞ୍ଚି ପାରିଲେ। ତାଙ୍କର ଯାହା ରହିଥିଲା, ସେମାନେ ଯାହା ଯାହା ଘୋଷଣା କରିଥିଲେ, କେତେ କାର୍ଯ୍ୟକାରୀ କରିଛନ୍, ଆଗାମୀ ଦିନରେ କାଣା କାର୍ଯ୍ୟକାରୀ କରବେ, ଇ ସବୁ କଥା ଲୋକଙ୍କର ପାଖେ କେନ ନା କେନ ସେମାନେ ପହଞ୍ଚେଇ ପାରିଲେ। ଆଉ ଯଦି ଲୋକ୍ ଯେନ୍ତା କହୁଥିଲେ କି ଯେତେବେଳେ ଆରମ୍ଭ ହେଲା କୁମନା ବ୍ଲକରେ ଲିଡ୍ କରୁଥିଲେ ବୋଲି, ବିଜେଡି ଲିଡ୍ କରୁଛେ ବୋଲି କୁହାଗଲା, ଗୁଟେ ହାୱା ଚାଲଲା କି କୋମନା ବ୍ଲକ ଏରିଆରେ ପୁରା ବିଜେଡି ଲିଡ୍ କରୁଛେ। କିନ୍ତୁ ସେନ ବି ଯଦି ଆମେ କହେମା, ସାଇଲେଣ୍ଟ ଭୋଟର ଯେନ୍ମାନେ ଥିଲେ, ସାଇଲେଣ୍ଟ ଭୋଟର, ସେମାନେ ତାଙ୍କର କାଣା ମତଦାନ ଦେବେ, ଗୁଟେ ଆପଣ ଯଦି କଥା ହଉଥିବେ ତାଙ୍କର ସାଙ୍ଗେ ଜାଣି ନାଇଁ ପାରନ୍ କାଣା ସେମାନେ ଭୋଟିଂ ଦେବେ। ସେନ୍ତା ଭୋଟର ସେମାନେ ବହୁତ ଥିଲେ। ଆଉ ଲାଷ୍ଟ ଲାଷ୍ଟ ବେଲକେ ସେ ଭୋଟର ମାନଙ୍କର ମୁଡ୍ ବି ଜନା ପଡ଼ିଗଲା କି ସେମାନେ ତାଙ୍କର ଗୁଟେ ପଶ୍ଚିମ ଓଡ଼ିଶାରେ କୁହାଯାଏସି କି ଛାପରେ ଭୋଟ ଦେମୁ, କେନ୍ ଛାପରେ ସେମାନେ ଭୋଟ ଦେବେ, ସେମାନେ ଗୁଟେ ପ୍ରକାର ଯଦି ମନସ୍ଥ କରିଗଲେ। ଆଉ ଗୁଟେ ସବୁଠାରୁ ବଡ଼ ଫ୍ୟାକ୍ଟର ଯଦି କହେମା, ଯେନ୍ 358ଟା ବୁଥ୍ ଥିଲା ନୂଆପଡ଼ାରେ, ସବୁଠାନୁ ଯେନ୍ ଆଠଟା ହଉଛେ ମୋଷ୍ଟ ସେନ୍ସିଟିଭ୍ ବୁଥ୍ ଥିଲା, ସେଟା କି ସୁନାବେଡ଼ା ଅଭୟାରଣ୍ୟ ଭିତରେ ଥିଲା। ସେନ ବି ଗୁଟେ କଥା ଦେଖବେ, ଯଦି ମତଦାନ ପ୍ରକ୍ରିୟା ବେଶ ସୁରୁଖୁରୁରେ ହଉଥିଲା, ହେଲିକପ୍ଟର ଯୋଗେ ପୁରା ଟିମ୍ ଯାଇଥିଲେ, ପୁଲିଂ ପାର୍ଟି ଯାଇଥିଲେ, ବେଶ ଭୋଟିଂ ହଉଥିଲା। ମାନେ ପୁରୁଷ ଭୋଟର, ଆଜି ବି ପୁରୁଷ ଭୋଟରଙ୍କ ଠାନୁ ମହିଳା ଭୋଟରଙ୍କର ଲମ୍ବା ଲାଇନ୍ ଲାଗିକି ରହିଥିଲା। ତ କେନ ନା କେନ ଯଦି ଦେଖମା, ସୁଭଦ୍ରା ମ୍ୟାଜିକ୍ କଲା, ସେନ ମ୍ୟାଜିକ୍ କଲା। ସୁଭଦ୍ରା ଯୋଜନା କାମ କରିଛେ, ବହୁତଟେ ଯୋଜନା ଅଛେ, ବହୁତଟେ ବିକାଶର ଧାରା ବି ଯଦି ଆମେ କହେମା, ଏଇ ବର୍ଷେ ଭିତରେ ଯେତେବେଲେ ବିଜେପି ସରକାର ଇନକେ ଆସିଛେ, ଆଉ ଆଗରୁ ବି ଦେଖିଛୁଁ ଶତରୂପା କି ବହୁତ ଥର ଏନ୍ତା ହେଇଛେ, ବାଇ ଇଲେକ୍ସନ ସେମାନେ ହିଁ ମୋଷ୍ଟ ଅଫ୍ the time ତାଙ୍କର ଜିତ୍ ହେସି, ଯେନ୍ମାନେ ସରକାର ଥି ଥିସନ୍। ଇହାଦେ ବିଜେପି ସରକାର ଥି ଅଛେ, ଆର୍ ତାର୍ ସାଙ୍ଗେ ଯେନ୍ ଯେନ୍ ଯୋଜନା ଗୁଡ଼ା କରିଛେ, ସୁଭଦ୍ରା ଯୋଜନା ହେଲା କି ଚାଷୀମାନକେ ହେଲା ଯେନ୍ ବଢ଼େଇ ଦିଆ ହେଇଛେ ତାଙ୍କର ଏମଏସପିଟା, ସେଟାକେ ଧରୁନ୍ କି କେନ୍ଦୁପତର ଯେନ୍ ଟୁଲାଲି ଅଛନ୍ ତାଙ୍କର ଲାଗି ଯେନ୍ ପ୍ରକାର ସୁବିଧା କରାହେଇଛେ, ବ୍ୟବସ୍ଥା କରାହେଇଛେ, ଗୁଟେ ବଜାର ବ୍ୟବସ୍ଥା ଆଗରୁ ନାଇଁ ଥିଲା। କେନ୍ଦୁପତର କଥା କହେମା କି ଚାଷୀଙ୍କର କଥା କହେମା, ତାଙ୍କର ଏମଏସପି ଯେନ୍ ବଢ଼ା ହେଇଛେ କି ସୁଭଦ୍ରା, ଇ ସବୁ ଯୋଜନା ନୂଆପଡ଼ା ବାଇ ଇଲେକ୍ସନ ଥି କାମ ଦେଲା। ହେଥିଲାଗି ଯେତେବେଲେ ମୁଖ୍ୟମନ୍ତ୍ରୀ ନିଜେ ଆସିକରି ନୂଆପଡ଼ାବାସୀଙ୍କୁ ଆଶ୍ୱସ୍ତ କଲେ, ଗୁଟେ ସେମାନେ ବି ନୂଆପଡ଼ାବାସୀ ବି ଉତ୍ସାହ ହେଲେ କି ହଁ, ଆମର୍ ସାଙ୍ଗେ ଆମର୍ ବୋଧେ ସରକାର ଅଛନ୍, ଇହାଦେ ଯଦି ଆମେ ବିଜେପିକେ ବାଛମା ବେଲେ ଆମର୍ ବି ବିକାଶ ହେବା। ନିହାତି, ଇ କଥା ଯେନ୍ଟା କହୁଛନ୍ ମୁଇଁ ପୁରା ସହମତ ଅଛେଁ କି ପଶ୍ଚିମ ଓଡ଼ିଶାରେ ଯଦି ଦେଖମା ଆମେ ବହୁତ କେନ୍ଦୁପତର ତୋଳାଳି ଅଛନ୍। ଆଉ ନୂଆପଡ଼ାରେ ବି ଯଦି କହେମା ପାଖାପାଖି 30-32% କେନ୍ଦୁପତର ତୋଳାଳି ଅଛନ୍। ଯେତେବେଳେ ଜିଏସଟି ଛାଡ଼ ହେଲା ତ ଇଟା ଗୁଟେ ବଡ଼ ଫ୍ୟାକ୍ଟର ହେଲା ବିଜେପିର ଲାଗି। ଆଉ ଯେନ୍ ନେତା ମନ୍ତ୍ରୀ ଯେତେବେଳେ ଗ୍ରାସରୁଟ୍ ଲେଭେଲରେ ବୁଲୁଥିଲେ, କେନ୍ଦୁପତର ତୋଳାଳି ମାନଙ୍କର ସାଙ୍ଗେ ଭେଟୁଥିଲେ, ସେମାନଙ୍କୁ ସେ ଜିନିଷଟା ସେମାନେ ବହୁତ ଭଲ ଭାବେ ବୁଝେଇ ବି ପାରଲେ। ଆଉ ଲୋକେ ବି ଯେନ୍ ରହିଛନ୍, ଯେନ୍ କେନ୍ଦୁପତର ତୋଳାଳି ଭୋଟର ମାନେ ରହିଛନ୍, ସେମାନେ ବି ଇ ଜିନିଷକେ ବହୁତ ଭଲ ଭାବେ ଗ୍ରହଣ ବି କଲେ। ତ ଇଟା ଗୁଟେ ଯଦି କହେମା ବିଜେପି ଲାଗି ଗୁଟେ ପ୍ଲସ୍ ପଏଣ୍ଟ ହେଲା। ଆଉ ଗୁଟେ ସବୁଠାନୁ ବଡ଼ ହେଲା, ଯେତେବେଳେ ବ୍ୟକ୍ତିଗତ ଆକ୍ଷେପ ଚାଲୁଥିଲା, ଯଦି କହେମା ବିଜେଡି ଅଧିକା ଟିକେ ବ୍ୟକ୍ତିଗତ ହେଇଗଲା, ବ୍ୟକ୍ତିଗତ ଆକ୍ରୋଶକେ ପଳେଇଗଲା। ଇ ଯେନ୍ ବ୍ୟକ୍ତିଗତ ଆକ୍ରୋଶକେ ଯେନ୍ ଅଧିକାରୁ ଅଧିକା ପଳେଇଗଲେ, ଯେନ୍ ଯଦି କହେମା ବିଭିନ୍ନ ୱାର୍ଡ, ବିଭିନ୍ନ ଶବ୍ଦ ସବୁ ଯେତେବେଳେ ସବୁ ବ୍ୟବହାର ହେଲା, ସୋସିଆଲ ମିଡ଼ିଆରେ ବି ବହୁତ ସେ ଶବ୍ଦ ସବୁ ଭାଇରାଲ ହେଲା, ତ ଇଟା ବି କେନ ନା କେନ ଯଦି କହେମା ମାଇନସ୍ ଭୋଟିଂରେ ଗଲା। ଯଦି କହେମା ତାଙ୍କର ଦଲର ସୁପ୍ରିମୋ, ବିଜେଡି ଦଲର ସୁପ୍ରିମୋ ଦୁଇ ଦୁଇ ଥର ଆସିକରି ଯଦି କହେମା ବିରୋଧୀ ଦଲ ନେତା ପ୍ରଚାର କଲେ, କିନ୍ତୁ ସେନ ବି ତାଙ୍କର ଯେନ୍ ଭିଡ଼ିଓ ଫଟୋ ସବୁ ଭାଇରାଲ ହେଲା, ତ ଇଟା ବି କେନ ନା କେନ ଗୁଟେ ସେମାନଙ୍କର ଲାଗି ଗୁଟେ ମାଇନସ୍ ଫ୍ୟାକ୍ଟର ବି ହେଲା। ଯେତେବେଳେ ଆସିକରି ଯାଉଥିଲେ ଦଲର ସୁପ୍ରିମୋ, ଯେତେବେଳେ ତାଙ୍କର ଦଲର ସୁପ୍ରିମୋ ଯେନ୍ ଚାଲିକରି ଆଉଥିଲେ, ଭିଡ଼ିଓ ଫିଡ଼ିଓ ଏୟାରପୋର୍ଟରୁ ହେଲା ଭାଇରାଲ, ସେଟା ବି ଗୁଟେ ମାଇନସ୍ ଭୋଟିଂ ଗଲା। କିନ୍ତୁ ଇତାର ଭିତରେ ଜନତା ଜନାର୍ଦ୍ଦନ ଯାହା ଚାହିଁବେ ସେଟା ହିଁ ହେଇପାରବା। ଆଉ ସାଧାରଣ ନିର୍ବାଚନରେ ବି ଆମେ ଦେଖିଛୁଁ, ଆଉ ବର୍ତ୍ତମାନ ନିର୍ବାଚନରେ ବି ଦେଖୁଛୁଁ, ଜନତା ଜନାର୍ଦ୍ଦନ ହଉଛନ୍ ସବୁଠାନୁ ଆଗରେ। ଜନାଦେଶକେ ବର୍ତ୍ତମାନ ସ୍ୱୀକାର କରବାର ସମୟ ଆସିଯାଇଛେ। ଯେନ୍ତା କହେଲ, ଶତରୂପା କହେଲେ ଆପଣ କି ଆମେ ସାଧାରଣ ନିର୍ବାଚନ ଦେଖିଛୁଁ, 2024 ନିର୍ବାଚନ, ଯେତେବେଳେ 24 ନିର୍ବାଚନ ଥି ବିଜେପି ଜିତିଥିଲା, ଗୁଟେ କଥା ଉଠୁଥିଲା କି ଏଟା ଏକ୍ସିଡେଣ୍ଟାଲ ଜିତ୍ ହେ, ଜିତୁ ଜିତୁ ଜିତିଗଲେ ବିଜେପି। କିନ୍ତୁ ବାଇ ଇଲେକ୍ସନ ଥି ଫିର୍ କାଣା ହେଲା? ଯଦି ନବୀନଙ୍କର ମ୍ୟାଜିକ୍ ଅଛେ, କୁହାଉଥିଲା କି ନବୀନ ମ୍ୟାଜିକ୍ ଇହାଦେ ଭିଲ୍ ମାନେ ପୁରା ଷ୍ଟ୍ରଙ୍ଗ ହେଇକରି ଅଛେ, ଯଦି ଗ୍ରାଉଣ୍ଡ ଜିରୋକେ ନବୀନ ଯାଇକରି ହାତ ହଲେଇ ଦେବେ, ଭୋଟ ମିଲିଯିବା। ନୂଆପଡ଼ାବାସୀ ହାତ ହଲେଇ ଦେଲେ ଭୋଟ ନାଇଁ, ବିକାଶ ହେଲେ ଯାଇକରି ଭୋଟ ହେବା, ହେଟା କହିଛନ୍। ଆର୍ ଇ ଯେନ୍ ନବୀନ ମ୍ୟାଜିକ୍ ଇଠାନେ ଫେଲ୍ ମାରୁଛେ, ଇଠାନେ ଯେନ୍ ଏକ୍ସିଡେଣ୍ଟାଲ ଜିତ୍ ବୋଲିକରି ବିଜେପିର ଜିତ୍‌କେ 2024ର ଇଲେକ୍ସନରେ କୁହାଯାଉଥିଲା, ସେଟା ଭିଲ୍ ଫେଲ୍ ଆଏ, ସେଟା ଭିଲ୍ ଭୁଲ ରହି ସାବିତ ହେଇଗଲା ଇନ। ନିହାତି ଦେଖୁନ୍, ନବୀନ ମ୍ୟାଜିକ୍ ଆଉ ବର୍ତ୍ତମାନ ଯଦି କହମା, ଯେନ୍ କହୁଥିଲେ ହାତ ହଲେଇ ଦେଲେ ଭୋଟ ଆମର ହେଇଯିବା, ସ୍ନେହାଙ୍ଗିନୀ ଛୁରିଆ ଯିଏ ରହିଥିଲେ, ସେ ପ୍ରାର୍ଥୀ ବି ସେ ମତଦାନ କରିଥିଲେ, କିନ୍ତୁ ସିଏ ବି ଯେତେବେଳେ ଗ୍ରାଉଣ୍ଡରେ ବୁଲୁଥିବେ, କେନେ କେନେ ହୃଦୟଙ୍ଗମ କରିପାରୁଥିବେ କି ନେତା ସବୁବେଳେ ଯଦି ସ୍ଥାନୀୟ ଅଞ୍ଚଳର ହଉଛେ, ନିଜର ଅଞ୍ଚଳର ହଉଛେ, ତ ତାକେ ଲୋକ୍ ଅଧିକାରୁ ଅଧିକା ଗ୍ରହଣ କରିପାରସନ୍। ଆଉ ହୁଏତ ସେଟା ତାଙ୍କର୍ ଲାଗି ନାଇଁ ହେଇପାରିଲା। ଆଉ ତାଙ୍କର୍ ଦଳରେ ବି ଯେତେବେଳେ ଯଦି କହେମା ସ୍ନେହାଙ୍ଗିନୀ ଛୁରିଆଙ୍କୁ ଟିକଟ ଦିଆଗଲା, ଦଳରେ ଥିବା ଯେନ୍ ବାକି ଯେନ୍‌ମାନେ ବିଭିନ୍ନ ସମୟରେ ସାଧାରଣ ନିର୍ବାଚନର କଥା କୁହନ୍ କି ଯେତେବେଳେ ବି ଗ୍ରାସରୁଟ୍ ଲେଭେଲରେ ଯେନ୍‌ମାନେ ବିଜେଡି ଲାଗି କାମ କରୁଥିଲେ, ଯେନ୍‌ମାନେ ସେନର୍ ଗୁଟେ ମୁଖିଆ ଟାଇପର ଥିଲେ, ସେମାନଙ୍କୁ କେନ ନା କେନ ଅଣଦେଖା କରାଗଲା। ଇ କଥା ବି ତାଙ୍କର୍ ଲାଗି ଗୁଟେ ମାଇନସ୍ ପଏଣ୍ଟ ହେଲା। ଯିଏ ଦଳରେ ବହୁତ ଦିନୁ କାମ କରୁଥିଲା, ନୂଆପଡ଼ା ଲାଗି କାମ କରୁଥିଲା ବୋଲି କହୁଥିଲେ, ସେନ ନା କେନ ମାଇନସ୍ ହେଲା। ଯଦି କହେମା ପୂର୍ବତନ ଯେନ୍ ତାଙ୍କର ବିଧାୟକ ଥିଲେ ସ୍ୱର୍ଗତ ରାଜୁ ଭାଇ ଢୋଲକିଆଙ୍କର କଥା ଯଦି କହେମା, ରାଜୁ ଭାଇ ଢୋଲକିଆଙ୍କର ସମର୍ଥକ ଯେନ୍‌ମାନେ ରହିଥିଲେ, ବିଭିନ୍ନ କାମ କରୁଥିଲେ, ସେମାନେ ବି ଯଦି କହେମା, ଭାରତୀୟ ଜନତା ପାର୍ଟିକେ ସେମାନେ ସପୋର୍ଟ କଲେ। କାଏଁ ଲାଗି ବିକାଶର କଥା ଆଉ ଯଦି କହେମା ସୁଭଦ୍ରା ମ୍ୟାଜିକ୍ ଗୁଟେ ବଡ଼ ଫ୍ୟାକ୍ଟରରେ କାମ କରିଛେ କି ମହିଳା ଭୋଟର, କେନ୍ଦୁପତ୍ର ତୋଳାଳିର କଥା କହୁନ୍, ଆଉ ଶିକ୍ଷା କ୍ଷେତ୍ରର କଥା କହୁନ୍, ତ କେନ ନା କେନ ଇ ସବୁ ଜିନିଷ ବର୍ତ୍ତମାନ ନୂଆପଡ଼ାବାସୀ ଅନୁଭବ କରିପାରିଲେ। ଆଉ ଯେନ୍ତା କି ମୁଇଁ ସବୁବେଳେ କହୁଛେ କି ଜନତା ଜନାର୍ଦ୍ଦନ ଯେତେବେଳେ ବି ଯାହା କହିପାରବେ। ଆଉ ଆମେ ଯେତେବେଳେ ସାଧାରଣ ନିର୍ବାଚନରେ ବି ଆମେ ଏଇଟା ଦେଖିପାରିଛୁ କି ମାରାଥନ ପ୍ରଚାର ହଉଥିଲା, ହେଲିକପ୍ଟରରେ ପ୍ରଚାର କରୁଥିଲେ, ସ୍କୁଲ କଲେଜନୁ ଆରମ୍ଭ କରିକି ସବୁଆଡ଼େ ସମସ୍ତେ ବିଜେଡି ନେତାନୁ ଆରମ୍ଭ କରିକିରି, ଯଦି କହେମା ସମସ୍ତେ ବୁଲୁଥିଲେ, କିନ୍ତୁ ଲୋକେ ଜାଣିଥିଲେ କି ଗ୍ରାଉଣ୍ଡରେ ନେତା କିଏ, ଆମର୍ କଥା ଶୁନବା କିଏ, କେତେ ବର୍ଷ ହେଲା ଆମର୍ କଥା କିଏ ନାଇଁ ଶୁନବାର୍, କେତେ ବର୍ଷ ଭିତରେ ଆମର୍ କଥା କିଏ ଶୁଣିଛେ। ଇତାର ହିସାବ କିତାବ, ନେତା ମନ୍ତ୍ରୀଙ୍କର ହିସାବ କିତାବ ଯେନ୍ ରେଞ୍ଜରେ ହେସି, ତାରନୁ ଟିକେ ଅଲଗା ହିସାବ କିତାବ ସାଧାରଣ ଲୋକ କରସନ୍ ଆଉ ଭୋଟର ମାନେ କରସନ୍। ସେ ହିସାବ କିତାବ ସବୁବେଳେ ଆଗେ ରହେଲା। ଆଉ ଯେନ୍ଥିର୍ ଲାଗି ଭାରତୀୟ ଜନତା ପାର୍ଟି ବର୍ତ୍ତମାନ ଯଦି କହେମା ଜିତବାର, ତାଙ୍କର ଯେନ୍ ପ୍ରାର୍ଥୀ ରହିଛନ୍ ଜୟ ଢୋଲକିଆ, ଗୁଟେ ବିପୁଳ ମାତ୍ରାରେ ଜିତବାର ସୋର୍ସରେ ଅଛନ୍, ଆଗକେ ବଢୁଛନ୍। ଆଚ୍ଛା, ଶତରୂପା, ଆମେ କହିପାରମା କି ଇ ଯେନ୍ ଗୁଟେ, ଯଦି 2024ର ଇଲେକ୍ସନ୍ କଥା କହେମା ବେଲେ ଏଟା ଗୁଟେ ଶକ୍ତ ଥାପଡ଼ଟେ ଥିଲା ବିଜେଡିକେ। ଶୁଇଥିଲା ବିଜେଡି ଓଭର କନଫିଡେଣ୍ଟରେ କି ମୁଇଁ ହିଁ ଜିତବି। ଆଉ ଗୁଟେ ଜନତା ପୁରା ଝାପଟଟେ ଦେଲା କି ଉଠି ଯାଅ ଆଜ୍ଞା, ବିକାଶ ନାଇଁ କରବ ବୋଲେ ଆମେ ଆପଣକେ ନାଇଁ ବାଛୁଁ ବୋଲିକିରି 24 ବର୍ଷର ସରକାରକେ ପୁରା ସ୍ମାଶ କରିଦେଲେ। ଇହାଦେ ବାଇ ଇଲେକ୍ସନ୍ ଥି ବି ଓଭର କନଫିଡେଣ୍ଟ ଥିଲା ବିଜେଡି, ଆଉ ଇ ଓଭର କନଫିଡେଣ୍ଟ ହିଁ ଖାଇଗଲା। ହେଥିର୍ଲାଗି ଯେନ୍ ହିସାବେ ସେମାନେ ଭୋଟ ଚାହୁଁଥିଲେ, ଗୁଟେ କମ୍ପିଟିସନ୍ ଚାହୁଁଥିଲେ, ସେ କମ୍ପିଟିସନ୍ ବି ନାଇଁ। ବିଜେପି ଆଗେ ଅଛେ, ମାନେ ବହୁତ ଆଗେ ଅଛେ। ନିହାତି ଦେଖୁନ୍, ମାନେ ଯଦି ସାଧାରଣ ନିର୍ବାଚନର କଥା ଯଦି ଆମେ କହେମା, ସେତେବେଳେ ତ ଯାହା ଝଟକା ଲାଗଲା ବିଜେଡିକେ, ସେ ବଡ଼ ଝଟକା ଲାଗଲା। ଓଭର କନଫିଡେଣ୍ଟ ହେବା ଆଉ ସବୁବେଳେ ଓଭର ସ୍ମାର୍ଟ ହେବାର ଏଇଟା ଗୁଟେ ବଡ଼ ଝଟକା ତାଙ୍କୁ ଲାଗିଛି। ଆଉ ଯଦି ନୂଆପଡ଼ାର କଥା ଯଦି ଆମେ କହେମା, ବାରମ୍ବାର ଯଦି କହେମା, ଦଳର ସବୁ ନେତା ପ୍ରସଙ୍ଗରୁ ବାହାରି ଗଲେ। ମୁଖ୍ୟ ପ୍ରସଙ୍ଗ, ମୁଖ୍ୟ ମୁଦ୍ଦା ଯାହାକେ ନେଇକରି ସେମାନେ ପ୍ରଚାର ମଇଦାନକେ ଉତରିବେ, ସେ ପ୍ରସଙ୍ଗରୁ ପୁରା ବାହାରି ଗଲେ ଆଉ ପୁରା ବ୍ୟକ୍ତିଗତ ଆକ୍ଷେପ ବାରମ୍ବାର କରି ଚାଲିଲେ। ଆଉ ଆମେ ଦେଖିଛୁଁ ଜୟ ଢୋଲକିଆଙ୍କର ବିଭିନ୍ନ ପ୍ରତିକ୍ରିୟା ସମୟରେ ସେ ବାରମ୍ବାର ଚୁପ୍ ରହୁଥିଲେ। ଯେତେବେଳେ ବ୍ୟକ୍ତିଗତ ଆକ୍ଷେପ ହଉଥିଲା, ସେ ବାରମ୍ବାର ଚୁପ୍ ରହୁଥିଲେ ଆଉ କେବଳ ସେ ଦଳକେ ନେଇକରି କହୁଥିଲେ ଆଉ କି କେନ୍ତା ତାଙ୍କର ସାଙ୍ଗେ ବିଜେଡିର ଯେନ୍ ରହିଛନ୍ ନେତା, ତାଙ୍କର ଦଳର ସୁପ୍ରିମୋ, କେନ୍ତା ତାଙ୍କର ବାପାଙ୍କର ଯେନ୍ ଯେତେବେଳେ ଦେହ ଅସୁବିଧା ରହୁଥିଲା, କେନ୍ତା ତାଙ୍କୁ ଅବହେଳା କରିଛେ ଦଳ, ସେ କଥା ସେ କହୁଥିଲେ। କିନ୍ତୁ କେବେ ବି ବ୍ୟକ୍ତିଗତ ଆକ୍ରୋଶ ସେ କେବେ ବି ଗଣମାଧ୍ୟମରେ ସେ ନାଇଁ କରି। କି କୌଣସି ଲୋକଙ୍କର ସାମ୍ନାରେ ନାଇଁ କରି, ପ୍ରସଙ୍ଗ ଆଉ ବିକାଶର କଥା ସେ କହିକିନା ଲୋକଙ୍କର ପାଖେ ପହଞ୍ଚୁଥିଲେ, ତ ହୁଏ ବୋଧେ ଲୋକେ ସେଟା ଅଧିକା ବୁଝି ପାରଲେ। ଆଉ ଯଦି କହେମା ଯେନ୍ ବିଜେଡି ଯେନ୍ ବାରମ୍ବାର ବାରମ୍ବାର, ଯଦି କହେମା, ବ୍ୟକ୍ତିଗତ ଆକ୍ରୋଶରେ ରହେଲା, ଦଳର ସବୁ ନେତା ପ୍ରସଙ୍ଗରୁ ବାହାରି ଗଲେ, ବ୍ୟକ୍ତିଗତ ଆକ୍ରୋଶରେ ମାତି ପଡ଼ଲେ, ଇଟା ତାଙ୍କର ଲାଗି ବଡ଼ ମାଇନସ୍ ଫ୍ୟାକ୍ଟର ହେଲା। ଆଉ କଂଗ୍ରେସ ବି ଠିକ୍ ସେନ୍ତା, ଯଦି କହେମା, ଯେନ୍ ଯିଏ ଥିଲେ ଘାସିରାମ ମାଝୀ, ସେ ସ୍ୱାଧୀନରେ ଛିଡ଼ା ହେଇଥିଲେ ଯେତେବେଲେ, ସେତେବେଲେ 50,000 ଭୋଟରେ ସେ ପାଇଥିଲେ। ତ ଇଥର ସେ ତାଙ୍କର ଗୁଟେ ଓଭର କନଫିଡେଣ୍ଟ ହେଇଗଲା କି ମୁଇଁ ବହୁତ ଭୋଟରେ ଜିତମି। ଆଉ ସେତେବେଳେ ସେ କହିଥିଲେ କି ଇଟା ହଉଛେ ମୋର ଲାଷ୍ଟ। ଆଉ ସାଧାରଣ ନିର୍ବାଚନ ସମୟରେ ସେ କହିଥିଲେ, ଇଟା ମୋର ସଇଲା, ଆଉ ମୁଇଁ ଆଉ ଭୋଟିଂ ନାଇଁ କରେ, ମାନେ ଆଉ ନିର୍ବାଚନକେ ନାଇଁ ଯାଏ, ମୁଇଁ ପ୍ରାର୍ଥୀ ନାଇଁ ହୁଏ। କିନ୍ତୁ ତାଙ୍କର କହିଥିଲେ, ଯେନ୍ ପ୍ରତିଶ୍ରୁତି ଦେଇଥିଲେ, ସେ ପ୍ରତିଶ୍ରୁତି ଭାଙ୍ଗିକରି ସେ କଂଗ୍ରେସରୁ ଟିକଟ ନେଲେ, କଂଗ୍ରେସରୁ ସେ ଲଢ଼ଲେ। ଇଟା ମାନେ ସବୁ ତାଙ୍କର ଲାଗି ମାଇନସ୍ ଫ୍ୟାକ୍ଟର ହେଲା। ପ୍ଲସ୍ ଯେନ୍ ପହେଲାରୁ ସବୁ ପ୍ରସଙ୍ଗ, ସବୁ ମୁଦ୍ଦାରେ ସେ ଯେନ୍ କହିଲେ କି ମାନେ ଆଦିବାସୀ ଭୋଟ ମୋର୍ ଏ, ସେ ଯେନ୍ ଓଭର କନଫିଡେଣ୍ଟ ହେଇଗଲେ, ପୁରା ଲାଷ୍ଟ ଲାଷ୍ଟ ଟାଇମ୍କେ ଏତେ ଓଭର କନଫିଡେଣ୍ଟ ହେଇଗଲେ କି ସେଟା ପୁରା ତାଙ୍କର ଲାଗି ମାଇନସ୍ ପଏଣ୍ଟ ହେଲା। ଆଉ ଯେତେବେଳେ ଦଳର ନେତାମାନେ ବି, ଯେନ୍ମାନେ ବଡ଼ ବଡ଼ ନେତାମାନେ କଂଗ୍ରେସର ଗ୍ରାଉଣ୍ଡକେ ଯାଉଥିଲେ, ମାନେ ସେତେବେଳେ ଲୋକାଲରେ ଯେନ୍ମାନେ ସଂଗଠନ ତିଆରି କରସନ୍, ଯେନ୍ କଂଗ୍ରେସର ଯୁବ ନେତା, ସେମାନଙ୍କୁ ବି ଗୁଟେ ଗୁଟେ ପ୍ରକାରରେ ସେମାନେ ସାଇଡ୍ କରିଦେଲେ। ତ ଇ ଭୋଟ ବି ସେନ ମାଇନସ୍ ହେଇଛେ କଂଗ୍ରେସ ଲାଗି। ବ୍ୟାକ୍ ଟୁ ଗ୍ରାଉଣ୍ଡ ଜିରୋ ଆସ୍ମା ଶତରୂପା। ଗ୍ରାଉଣ୍ଡ ଜିରୋନେ କେନେ ଚା ଖଟିଟେ ହଉଛେ, କେନେ ବସିଛନ୍ ଗ୍ରୁପ୍ ଅଫ୍ ପିପଲ୍, ସେମାନେ ଡିସ୍କସନ୍ କରୁଛନ୍। ଯେନ୍ତା କହେଲ କି ମହିଳା ଭୋଟ ବହୁତ ଭଲ୍ ମିଲିଛେ ଇଥର, ବଢ଼ିଆ ପ୍ରତିଶତରେ ନୂଆପଡ଼ା ଗୁଟେ ବାଇ ଇଲେକ୍ସନ୍ ଥି ଏତେ ପରିମାଣ ଥି 80% ନୁ ଜହ ଭୋଟ ହେଇଛେ। ଏଟା ଗୁଟେ ବହୁତ ବଡ଼ କଥା, ହିଷ୍ଟ୍ରି କରିଛେ, ହିଷ୍ଟ୍ରି ରେକର୍ଡ କରିଛେ ନୂଆପଡ଼ା ବାଇ ଇଲେକ୍ସନ୍ରେ। ଗ୍ରାଉଣ୍ଡ ଜିରୋନେ କାଣା ଚର୍ଚ୍ଚା ଚାଲୁଥିଲା ସବୁବେଲେ କି ଦଲକେ ନେଇକରି ନାଇଁ, ପ୍ରାର୍ଥୀମାନକେ, ଇଣ୍ଡିଭିଜୁଆଲ ପ୍ରାର୍ଥୀମାନକେ ନେଇକରି କାଣା ଚାଲୁଥିଲା? କାଏଁ କି ଜୟ ଢୋଲକିଆଙ୍କର ବାପାଙ୍କର ଯଦି କଥା କହେମା, ସ୍ୱର୍ଗତ ରାଜୁ ଭାଇ ଢୋଲକିଆ, ତାଙ୍କର ଗୁଟେ ଅଲଗା ହିଁ ପପୁଲାରିଟି ଥିଲା ସେନ। ତାଙ୍କର ପପୁଲାରିଟି କାମ ଦେଲା ଜୟ ଢୋଲକିଆଙ୍କୁ। ଇଆଡ଼େ ବିଜେଡି ଆଉ କଂଗ୍ରେସର ଷ୍ଟ୍ରାଟେଜି ଯାହା ଥିଲା ବାଇ ଇଲେକ୍ସନ୍ ଲାଗି, ସେଟା ବି ଫେଲ୍ ମାରିଛେ। ନିହାତି ଦେଖୁନ୍, ନୂଆପଡ଼ା ଲୋକ୍ ବି କହିଲେ କି ନୂଆପଡ଼ାରେ, ମାନେ ଯେତେବେଳେ ଆମେ ଯାଉଥିଲୁ, କଥା ହଉଥିଲୁ ଲୋକଙ୍କର ସାଙ୍ଗେ, ନୂଆପଡ଼ାବାସୀ କେବେ ବି ଏକ୍ସପେକ୍ଟ ନାଇଁ କରିଥାଇ କି କେବେ ଚିନ୍ତା ନାଇଁ କରିଥାଇ କି ତାଙ୍କର ଗୁଟେ ବାଇ ଇଲେକ୍ସନ୍ ହେବା, ତାଙ୍କର ଯିଏ ବିଧାୟକ ଥିଲେ ସେ ଚାଲିଯିବେ, ସେଟା କେବେ ସେମାନେ ଗ୍ରହଣ ନାଇଁ କରିପାରି। ଆଉ ତାଙ୍କର ଗୁଟେ ହ୍ୟୁଜ୍ ଆଉ ଅଲଗା ଫ୍ୟାନ୍ ଫଲୋଅର୍ସ ଥିଲେ, ଏଟା ତ ସତ୍ କଥା, ଏଟା ସବକୁ ଗ୍ରହଣ କରବାକେ ପଡ଼ବା କି ତାଙ୍କର ଗୁଟେ ହ୍ୟୁଜ୍ ଫ୍ୟାନ୍ ଫଲୋଅର୍ସ ଥିଲେ। ଆଉ ଯେତେବେଳେ ରାଜୁ ଭାଇ ଢୋଲକିଆ, ତାଙ୍କର ଯଦି କଥା କହେମା, ସେ ଲୋକଙ୍କର ଏକ୍ସିଆରୁ, ଯାହା ଲୋକ କହୁଥିଲେ, ଲୋକଙ୍କର ଏକ୍ସିଆରୁ ଆରମ୍ଭ କରି କରି ମଲା ଘର ତକ୍ ସେ ଠିଆ ଉଠୁଥିଲେ। ସେଥିର୍ଲାଗି ଗୁଟେ ସେ ଜନପ୍ରିୟ ତାଙ୍କର ଅଞ୍ଚଳରେ। କୌଣସି ଚିହ୍ନ, କୌଣସି କିଛି ଯଦି ଆପଣ ବି ଛାଡ଼ି ଦଉଛନ୍, ଯେତେବେଲେ ସେ ସ୍ୱାଧୀନରେ ବି ଲଢ଼ୁଥିଲେ, ସେତେବେଲେ ବି ଲୋକ୍ ତାଙ୍କର ଗୁଟେ ଅଲଗା ଫ୍ୟାନ୍ ଫଲୋଅର୍ସ ଥିଲେ, ଅଲଗା ତାଙ୍କର ଗୁଟେ ପସନ୍ଦ କରୁଥିଲେ ଲୋକ୍। ସାଧାରଣ ଲୋକଟି ଯଦି କହେମା, ଖରିଆ ରୋଡରେ ସେ ତାଙ୍କର ଘର ଅଛେ, ଯଦି ଲୋକଟେ କୁମନାରୁ ଆସୁଛେ କି ସୁନାବେଡ଼ାରୁ ଆସୁଛେ, ପାଖାପାଖି ତାକେ 200, 100 କିଲୋମିଟର ତାକେ ଗାଡ଼ିରେ ଆସବାକେ ପଡ଼ବା। ତ ସେତେବେଲେ ଆସୁଥିଲେ, ସେ ପାଖେ ଲୋକଙ୍କର ବସିକରି କଥା ହଉଥିଲେ। ଇଟା ଆମକୁ ଗ୍ରହଣ କରବାକେ ପଡ଼ବା, ସବୁ ଦଲକେ ଗ୍ରହଣ କରବାକେ ପଡ଼ବା। ଆଉ ଇଟା ଗୁଟେ ତାଙ୍କର ପୁଅର ଲାଗି ଗୁଟେ ବହୁତ ପ୍ଲସ୍ ପଏଣ୍ଟ ହେଲା। ବର୍ତ୍ତମାନ ତାଙ୍କର ପୁଅର ବି ସମୟ ଆସି ଯାଉଛେ। ଆଉ ଯେତେବେଳେ ସେ ମାନେ ଶପଥ ପାଠ କରବେ, ତାରପରେ ସେନ୍ତା ଲୋକଙ୍କୁ ତାଙ୍କର ବାପାଙ୍କର ଲାଗି, ଯେନ୍ତା ତାଙ୍କର ବାପା ଗ୍ରାଉଣ୍ଡ ଜିରୋରେ ଲୋକଙ୍କର ପାଖେ କାମ କରୁଥିଲେ, ସେ ବି ସେନ୍ତା କାମ କରବେ ବୋଲି ଆମେ ବି ଆଶା କରୁଛୁଁ। ଆଉ ସାଧାରଣ ଲୋକଙ୍କର ପାଖରେ ବି ସେ ଆଶା ଅଛେ, ଆମେ ବି ଆଶା କର୍ମା କି ସେଟା ଜଲ୍ଦି ପୂରଣ ହଉ। ଚା ଖଟିର କଥା କହୁନ୍ କି ଯେନ ବି କଥା କହୁନ୍, ନୂଆପଡ଼ାବାସୀ କହୁଥିଲେ କି ଆମେ ନୂଆପଡ଼ା ଗୁଟେ ଶାନ୍ତ ଜାଗା, ବେଶ ପରିଷ୍କାର ଜାଗା, ସଫା ସୁତରା ଜାଗା। ଏତେ ଭିଡ଼, ଏତେ ଇଏ, ଏତେ ଗାଡ଼ି, ନୂଆପଡ଼ାବାସୀ କହନ୍ କି ଆମେ ଏନ୍ତା ଆମର୍ ଜୀବନରେ ଏତେ ବଡ଼ ଗାଡ଼ି ନାଇଁ ଦେଖି। କାଁ ହେଲା, ଗୁଟେ ଦାଦନ ପ୍ରବଣ ଏରିଆ, ଲୋକ୍ ଦାଦନ ପଲେଇ ଯାଏସନ୍। କିନ୍ତୁ ବର୍ତ୍ତମାନ ଆସିଛେ ବିକାଶର ଧାରାରେ ସେମାନେ ଯୁଡ଼ି ହେବେ ବୋଲିକିନା ଯାହା ଭାରତୀୟ ଜନତା ପାର୍ଟି କହୁଛେ, ତ ଆମେ ବି ଆଶା କର୍ମା କି ସେମାନେ ବିକାଶର ଧାରାରେ ଯୋଡ଼ି ହଉନ୍ ଆଉ ନୂଆପଡ଼ା ଖୁବ୍ ଶୀଘ୍ର ଗୁଟେ ଦାଦନ ମୁକ୍ତ ଜାଗା ହଉ। ଇ ଆଶା, ଇ ଭରସା ଗୁଟେ ସାଧାରଣ ଲୋକ ଆମେ ବି ଚାହେମା କି ଶତରୂପା, ନୂଆପଡ଼ାବାସୀ ଏନ୍ତା ଗାଡ଼ି ଥରେ ନାଇଁ ବାର ବାର ଦେଖୁନ୍, ସେମାନେ ନିଜେ ବି କିନୁନ୍, ବିକାଶ ହଉ, ଆଗକେ ବଢ଼ୁ। ଆଉ ଆଜି ଯେନ୍ ଚିତ୍ର ଆମେ ଦେଖଲା, ମାନେ ଗ୍ରାଉଣ୍ଡ ଜିରୋର ପ୍ରଚାର କଥା କହୁନ୍, ଯେନ୍ତା ଆମେ ପ୍ରତିକ୍ରିୟା ବି ଶୁଣୁଥିଲା, ବମ୍ପର ପ୍ରଚାର ହେଲା, ବମ୍ପର ହେଭି ୱେଟ୍ ନେତାମାନଙ୍କର ଆସିକିରି ନିଜର ପ୍ରାର୍ଥୀକେ ସମର୍ଥନ କରବାର ଚିତ୍ର ବି ଦେଖଲା, ବମ୍ପର ଭୋଟ ବି ହେଲା, ରେକର୍ଡ କରିଛେ ବାଇ ଇଲେକ୍ସନ ଥି ଏତେ ସଂଖ୍ୟା ଥି ଭୋଟ। ଆର୍ ଆଜି ଯେତେବେଳେ ରିଜଲ୍ଟର ଟାଇମ୍ ଆସୁଛେ, ନେତା ଅଲରେଡି ବାଛି ସାରିଛନ୍। ନୂଆପଡ଼ାବାସୀ, ନୂଆପଡ଼ା ନେତା ବାଛି ସାରିଛେ। ଆର୍ ଇହାଦେ ଆର୍ କିଛି ସମୟ ଉତାରୁ ଜଣା ପଡ଼ବା କି କିଏ ହଉଛନ୍ ନୂଆପଡ଼ାର ନୂଆ ବିଧାୟକ। କିନ୍ତୁ ତାର ଆଗରୁ ଯାହା, ମାନେ ଯେନ୍ ରେଟ୍ ରହିଛେ, ଯେନ୍ ଟ୍ରେଣ୍ଡ କହୁଛେ, ଟ୍ରେଣ୍ଡ ଥି ବିଜେପି ଆଗାଡ଼େ ଅଛେ। ତେହେରୁ ସ୍ନେହାଙ୍ଗିନୀ ଛୁରିଆ ଅଛନ୍ 2 ନମ୍ବର ଥି, ଯେ ବିଜେଡିର ପ୍ରାର୍ଥୀ, ଆର୍ ଶେଷେ କଂଗ୍ରେସ ପ୍ରାର୍ଥୀ ଘାସିରାମ ମାଝୀ ଅଛନ୍। କିନ୍ତୁ ଇହାଦେ ଟ୍ରେଣ୍ଡ କହୁଛେ ବିଜେପିର ଜୟ ଢୋଲକିଆ ଯେ ପ୍ରାର୍ଥୀ ଅଛନ୍, ସେ ନୂଆପଡ଼ାର ନୂଆ ବିଧାୟକ। ଧନ୍ୟବାଦ ଶତରୂପା, ଆମର ସାଙ୍ଗେ ଥିଲ, ଗ୍ରାଉଣ୍ଡ ଜିରୋର କଥା କହୁଥିଲ, ଲୋକଙ୍କର କଥା କହୁଥିଲ, ଆର୍ ସେମାନେ କାହାକେ ବାଛିଛନ୍ ତାର ଉପରେ ବି ଆମେ ସର୍ବବିଶେଷ ସୂଚନା ପାଉଥିଲା। ଆମର ସାଙ୍ଗେ ଯୁଡ଼ି ରହୁନ୍, ଜାନୁନ୍ କାଣା ରହିଛେ ଜନାଦେଶ, ନୂଆପଡ଼ାବାସୀଙ୍କର ଲାଗି କାଣା ରହିଛେ ଜନାଦେଶ, ଆର୍ ନୂଆପଡ଼ାବାସୀ କାହାକେ ନିଜର ନୂଆ ନେତା ବାଛିଛନ୍, ତାର ସାଙ୍ଗେ ବିହାର ଜନାଦେଶ କାଣା ରହିଛେ। ଆମର ସାଙ୍ଗେ ଯୁଡ଼ି ରହୁନ୍ ଆଉ ଆମର ସ୍ୱତନ୍ତ୍ର ଉପସ୍ଥାପନାକେ ଏନ୍ତା ଦେଖୁଥାଉନ୍।